ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ମାନେ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ସାଙ୍ଗମାନେ, ଆଜି ଦେଖମା ମୋର୍ ମାର ହାତର୍ ରନ୍ଧା ମଟନ୍ କରିର ରେସିପି। ତ ଦେଖୁନ୍, ପ୍ରେସର କୁକର୍ ନ ନା ମୋର୍ ମା ତେଲ୍ ଦେଇଦେଲେନ। ଇଟା ହଉଛେ ନର୍ମାଲ ଅଏଲ୍, ଯେନ୍ତା କି ଆମର୍ ସୁରସୋ ତେଲ୍ ୟୁଜ୍ ନାଇଁ କରି, ଇଟା ହଉଛେ ସନଫ୍ଲାୱାର ଅଏଲ୍, ଆକ୍ଟିଭର। ତେଲଟା ଭଲ୍ ଭାବେ ଗରମ ହେଇ ସାରଲା ପରେ ନା ଆଗର୍ ପ୍ରୋସିଜରଟା କରବେ। ଆଉ ନା ଆମେ ନା ଛଅଟା ପିଆଜ କାଟି ଦେଇଥିଲୁ, ଧୁଇ ଦେଇଥିଲୁ, ଆଉ ଏଇଟା ନା ମୋର୍ ମା ପିଆଜ ଇନୁ ପକେଇଦେଲେ, ମା ହିଁ କାଟିଥିଲେ ପିଆଜ। ଆଉ ଏଇଟା ନା ମା ହଲ୍ଦି ଗୁଲେଇ ଦେଇଛନ୍ ମଟନ୍‌ରେ, କାଁ ହେଲେ କି ଯେନ୍ସି ବି ବ୍ୟାକ୍ଟେରିଆ ଥିବା ବୋଲେ ଧୁଇ ଦେଲେ ପଲେଇ ଯିବା ବୋଲିକରି ଅଧା ଘଣ୍ଟା କରି ଏନ୍ତା ଆଉ ଘଣ୍ଟେ 2 ଘଣ୍ଟା ବୁତରେଇ ଦେବେ, ଘଣ୍ଟେ ସାୟଦ। ଆଉ ତାପରେ ନା ପିଆଜଟା ଭଲ୍ ଭାବେ ଭୁନି ହଉଛେ ଦେଖୁନ୍। ଘଣ୍ଟେ ହି ହଲ୍ଦି ଥି ବୁତରାବେ। ଆଉ ପିଆଜଟା ଦେଖୁନ୍ ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ, ଆଉ ମସଲା ଦେଖୁନ୍ ପକେଇଦେଲେନ, ଆଉ ସିଆଡ଼େ ମଟନ୍ ବି ମୋର୍ ମା ଧୁଇ ଦେଇଛନ୍। ଆଉ ଇ ମସଲା ନା ଅଦା, ଜିରା, ମିର୍ଚା ଆଉ ଲେସୁନ୍, ଇତାର୍ ପେଷ୍ଟ। ଆପଣମାନେ ଇଟା ଘରେ ବନେଇ ପାରବେ, ଇଟା ଘରେ ବନାଲାଟା ହି, ଆଉ ମାର୍କେଟରୁ ବି ଆପଣ ଆନି ପାରବେ। ଆହାନି ନା ଇ ମସଲାକେ ଭଲ୍ ଭାବେ କଷା ହେବା। ନୁନ୍ ଦେଇଦେଲେ, ଯେତେ ସ୍ୱାଦ ଅନୁସାର ଦେବେ, ଜହ ନାଇଁ ଦେଇନେବେ କି କମ୍ ଦେଇ ନାଇଁ ନେବେ, ଭଲ୍ ନାଇଁ ଲାଗେ ନା। ତାପରେ ଦେଖୁନ୍ ଇଟା ହଲ୍ଦି ଦେଲେ, ତାପରେ ନା ଏଟାକେ କଷବେ, କଷି ସାରିଲା ପରେ ହିଁ ଭଲ୍ ହେବା। ମିର୍ଚା ଗୁଣ୍ଡ ବି ଟିକେ ଦେବାଟା ହାନି ଜରୁରୀ ଏ, କାଏଁ କି ଟିକେ କଲର୍ ଭଲ୍ ଦିସ୍ବା ଆଉ ଟିକେ ରାଗ୍ ରାଗ୍ କଲେ ଯାଇକି ତ ଭଲ୍ ଲାଗ୍ବା, ନାହେଲେ କେନ୍ତା କରି ଭଲ୍ ଲାଗ୍ବା? ଆପଣମାନେ କହୁନ୍ ତ, ରାଗ୍ ନା କଲେ ଭଲ୍ ଲାଗ୍ସି ଭେଲ୍? ନାଇଁ। ଆହାନି ନା ଏଟାକେ ଭଲ୍ ଭାବେ କଷୁଛନ୍। ଯେତ୍କି ଭଲ୍ ଭାବେ କଷବ କିନି ଯେନ୍ସି ବି ନନଭେଜ୍‌ର ମସଲା ବେଲେ କିନି ରାନ୍ଧଲା ବେଲେ ନନଭେଜ୍ ବେଲେ ଯାଇକି ଭଲ୍ ଲାଗ୍ସି, ନା ହେଲେ କ୍ୟା ମଜା? ଆହାନି ନା ଭଲ୍‌ସେ ମସଲା କଷି ହେଇକରି ତେଲ୍ ବାହାରି ଗଲା ବେଲେ କିନି ମା ଏଟା ସବୁ ମଟନ୍‌କେ ଦେଇ ଦଉଛନ୍ ଆଉ ଏଟା ଆହାଦି କଷବେ। ଦେଖୁନ୍, ଭଲ୍ ଭାବେ ମା ଏଟା କେନ୍ତା କଷୁଛନ୍ ଯେ, ଆପଣମାନେ ବି ଭଲ୍‌ସେ କଷବେ। ମଟନ୍‌ନୁ ଯେନ୍ତା ତେଲ୍ ଛାଡ଼ିଯିବା, ତାତ୍କର ଯାଇକି ଆପଣ ଗରମ ପାନି ଦେବେ, ନାହେଲେ ଭଲ୍ ନାଇଁ ଲାଗେ। ପୁରା ଟେଷ୍ଟି ଲାଗଲା ମଟନ୍ ଖାଇଲି ବେଲେ ମୁଇଁ, ପୁରା ମସ୍ତ ସୁକୁନ୍ ବାଲା ଫିଲିଙ୍ଗସ୍। ଆହାନି ଭଲ୍ ଭାବେ ଟିକେ ଦେଖୁନ୍ କଷୁଛନ୍ ମା। ନନଭେଜ୍ ଭିତରୁ ନା ମତେ ମଟନ୍ ବହୁତ ଭଲ୍ ଲାଗ୍ସି, ଲେକିନ୍ ମୋର୍ ବୁହେନ୍‌କେ କେନ୍ତା ଯେ ମଟନ୍ ଭଲ୍ ନାଇଁ ଲାଗେ, ବେଲେ ସେ ଅଣ୍ଡା ଖାଏଲା ବୁଆ, ତାର୍ ମନ୍। ଆହାନି ନା ମଟନ୍‌ନୁ ନା ଦେଖୁନ୍ ପାଏନ୍ ଆଉ ତେଲ୍ ଦୁହିଟା ବାହାରି ଗଲାନ। ଆଉ ଏଟାକେ ଢାପିକିରି ମା ରାନ୍ଧୁଛନ୍। ଦେଖୁନ୍, ଫିର୍ ସେ ନା ଟିକେ ପରେ ଦେଖୁନ୍ ମା ଏଟାକେ ଘାଣ୍ଟୁଛନ୍, ଦେଖୁଛନ୍ ଟିକେ ସିଝିଛେ କି ନି ଯେ। ହଁ, ଟିକେ ଟିକେ ସିଝି ବସଲାନ। ଆଉ ଏନ୍ତା ତେଲ୍ ଛାଡ଼ଲେ ଯାଇକି ମଟନ୍ ଭଲ୍ ଲାଗ୍ସି, ନା ହେଲେ ବିଲକୁଲ ଭଲ୍ ନାଇଁ ଲାଗେ। ମା ଇନୁ ମିଟ୍ ମସଲା ଗୁଣ୍ଡ ଟିକେ ଝିଟି ଦେଇଛନ୍। ଦେଖୁନ୍ କେନ୍ତା ପାଏନ୍ ଛାଡ଼ଲାନ ଯେ ମଟନ୍ ପୁରା କେତେ ପାଏନ୍, ତାର୍ ହି ପାଏନ୍‌ଟା ଛାଡ଼ିଛେ। ଇଟା ଶୁଖବାର୍ ତକ୍ କଷମା, ତାପରେ ଏକେ ଭଲ୍ ଲାଗ୍ବା। ପୁରା ଟେଷ୍ଟି ଟେଷ୍ଟି ହି ଲାଗ୍ସି। ମଟନ୍ ତ ମତେ ବହୁତ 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 ଜ୍ୟାଦା ଭଲ୍ ଲାଗ୍ସି, କେତନି କେତେ। ଆହାନି ମା ଇନୁ ନା ପୁରା ଗରମ ପାଏନ୍ ରଖୁଛନ୍, କାଏଁ ହେଲେ କି ଯେନ୍ଟା ବି ଆପଣ ମଟନ୍ ୟା ଚିକେନ୍ ଯାଣା ବି ରାନ୍ଧୁନ୍, ଅଗର୍ ଗରମ ପାଏନ୍ ନାଇଁ ରଖଲେ ବେଲେ ନା ବିଲକୁଲ ଭଲ୍ ନାଇଁ ଲାଗେ। କାଏଁ ହେଲେ କି କଞ୍ଚା କଞ୍ଚା ଟାଇପ୍‌ର ଲାଗ୍ସି, ମାନେ ଗୁଟେ ଅଲଗା ସ୍ମେଲ୍ ଦେସି, ଭଲ୍ ନାଇଁ ଲାଗେ। ବେଲେ ଆପଣ ଯେତେବେଲେ ବି ନନଭେଜ୍ ରାନ୍ଧବେ ନା, ଗରମ ପାଏନ୍ ଫୁଟାବେ, ପାଏନ୍‌କେ ଫୁଟେଇ ଦେବେ, ଗରମ କରିଦେବେ, ଆଉ ତାର୍ ପରେ ଯାଇକି ଆପଣ ରଖବେ। ଦେଖୁନ୍, ଆମର୍ ସେନେ ହେଇଗଲା ଝୋଲ୍ ଗୁଟେ, କାରଣ କି ଆମର୍ ପ୍ରେସର କୁକର୍ ଢାପନି ନାଇଁ ଲାଗଲା। ତାପରେ ମଜବୁରନ୍ ଆମକୁ ଖାପିକିନା ହିଁ ରାନ୍ଧବାର୍‌କେ ପଡ଼ଲା, ଆଉ ଫିର୍ ପ୍ରେସର କୁକର୍‌ର ଖାପନିକେ ସଜାବାର୍‌କେ ଦେବାର୍‌କେ ପଡ଼ଲା। କାଁ କରିପାରମା, ହେସି ଏନ୍ତା। ଆପଣଙ୍କର ସାଙ୍ଗେ କେବେ ହେଇଛେ ଏନ୍ତା? ଦେଖୁନ୍ କେନ୍ତା ଫୁଟୁଛେ, ତେଲ୍ କେନ୍ତା ଅଲଗି ଗଲା। ମଟନ୍ ଫାଇନାଲି ରେଡ଼ି ହେଇଗଲା। ମଟନ୍ କରି ରେଡ଼ି, ମସ୍ତ ଲାଗୁଥିଲା, ପୁରା ମସ୍ତ ମସ୍ତ। ଦେଖୁନ୍, ମଟନ୍ କେତେ ରୋଗନ ବାହାରିଛେ। ଆପଣମାନେ ବି ଏନ୍ତେଜ୍ ବନେଇକିରି ଖାଇବେ, ତାରପରେ ଆପଣମାନଙ୍କୁ ବହୁତ ଭଲ୍ ଲାଗବା ଆଉ ଆସିକିନା ମତେ କହିବେ, "thank you ପ୍ରୀତି, ତମେ ଏନ୍ତା ରେସିପି ଦେଲ ଯେ ଆମକୁ ବହୁତ ଭଲ୍ ଲାଗଲା।" ତ ହେଲା, ଏତ୍କି ଆଜିର ଭିଡ଼ିଓରେ ଥିଲା। ଇ ରେସିପି କେନ୍ତା ଲାଗଲା ଯେ ମତେ ଜନାବେ। Like, subscribe, share to my channel. ଫିର୍ ମିଲମା, ବାଏ।